ହାଏ, ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ମୁଇଁ ପି ଚନ୍ଦ୍ର, ଓଡ଼ିଶା ଭାଇବ୍ରୁ। ମୋର୍ ବଡ଼ ଗୁରୁଜନ ମାନଙ୍କୁ ଜୁହାର, ମୋର୍ ସାନ ଭାଇ ବହେନ ମାନଙ୍କୁ ମୋର୍ ସ୍ନେହ। ଆଜି ଦେଖମା ବଲାଙ୍ଗୀର ଟାଉନ ଭିତରେ ବସୁଥିବାର ଗୁଟେ ବଜାର, ଯେନ୍ଟା କି ବଲାଙ୍ଗୀର ବାସୀ ଜାନିଛନ୍। ଏଟା ସେ ବଲାଙ୍ଗୀରରେ ଯିଏ ନାଇଁ ରହବାର୍ ତାଙ୍କର୍ ଲାଗି ଗୁଟେ ଇନଫରମେସନଟିଏ। ଏଟା ଦେଖ, ସକାଲର 9 ବଜେର ସିନ୍ଟେ ଏ ରାସ୍ତାର। ମୁଇଁ 9 ବଜେ, ଦେଖ ସେ ଘଣ୍ଟାକେ ଦେଖ, ଉପରେ ଅଛେ, ରାଇଟ୍ ସାଇଡ୍ ସେ ଉପରେ 9:10 ହେଇଛେ। ଦେଖୁନ୍, ଟାଇମ୍ ଦେଖଲେ। ଫେର୍ ଏଟା ଦେଖୁନ୍, ମୁଇଁ ଆସଲି 1 ବଜକେ, 1 ବଜକେ ଆଇଲି। ଦେଖୁନ୍, ଏ ରୋଡ଼ରେ ଧୀରେ ଧୀରେ ଗହଲି ହେବା ଷ୍ଟାର୍ଟ ହେଲାନ। ଦେଖୁନ୍, ଏ ରୋଡ଼କେ ଦେଖୁନ୍, ଧୀରେ ଧୀରେ ଗହଲି ହେବାର୍ ଲାଗୁଛେ। କେତେ ସୁନସାନ ଥିଲା, ଫେର୍ ଗହଲି ହେବାର୍ କେ ଲାଗୁଛେ। ଦେଖୁନ୍, ଦେଖଲେ, ଏ ରୋଡ଼ ହଉଛେ ଆମର ଗୁଟେ ସ୍ପେଶାଲ ଡେ ଦିନ ଗୁଟେ ବଜାରଟେ ବଏସି, ବୁଝଲେ କି ନି? ସେ ସ୍ପେଶାଲ ଡେ ତ ଆପଣମାନେ ଯିଏ ବଲାଙ୍ଗୀର ସେ ଜାଣିଛନ୍, ଯେନ୍ ବଲାଙ୍ଗୀର ବାହାରେ ରହୁଛନ୍ ସେ ଟିକେ ନାଇଁ ଜାଣିଥିବେ। ଏଟା ଗୁଟେ ସ୍ପେଶାଲ ଡେ ଦିନ ଆମର ଗୁଟେ ବସୁଛେ। ଦେଖ, ୱିକରେ ଗୁଟେ ଦିନ ବଏସି ଏ ବଜାର। ଦେଖୁନ୍, ଏଟା ମୁଇଁ ଧୀରେ ଧୀରେ ଗଲିନ। ସେ ରାସ୍ତା ଆଡ଼କେ ଦେଖୁନ୍, 6:30 ହେଇଛେ, ଘଣ୍ଟା ଉପରକେ ଦେଖୁନ୍, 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 ଭିଡ଼ ଦେଖୁନ୍। ଏଟା 6:30ରେ ଆସଲି ବୋଲି ଏତ୍କି ଭିଡ଼। ମୁଇଁ ଆଗରୁ ଟିକେ ଆସି ପାରିଥିଲି, ମୋର୍ କାମ ଥିଲା ବୋଲି ମୁଇଁ ଆସି ନାଇଁ ପାରିଲି। ଦେଖୁନ୍, ପୁରା ଗୁଟେ ମୀନା ବଜାର ଯାତ୍ରା ବସଲା ବାଗିର୍ ଭିଡ଼ ହେସି। ଦେଖୁନ୍, କେତେ ଭିଡ଼ ଦେଖୁନ୍। ଫିର୍ ବି ବହୁତ ଭିଡ଼ ଅଛେ, ଟ୍ରାଫିକ୍ ବହୁତ ଜାମ୍ ଅଛେ। ମୋର୍ ଲେଫ୍ଟ ଆଉ ରାଇଟ୍ ସାଇଡ୍ ଦୁହି ସାଇଡ୍ରେ ପୁରା ଭିଡ଼। ଗାଁରୁ ନେଇକିନା ସହର ଟାଉନର ଲୋକ୍ ବି ସମସ୍ତେ ଆଏସନ୍ ଏ ବଜାରକେ। ଏଟା ହେଲା ଶନିବାର ଦିନ ଏ, ଯେନ୍ଟା କି ଆମର୍ ବଲାଙ୍ଗୀରରେ ଶନିବାର ଦିନ ଗୁଟେ ହାଫ୍ ସବୁ ଦୁକାନ ବନ୍ଦ ହେଇଯାଏସି, ପ୍ରାୟତଃ 80% ଦୁକାନ ବନ୍ଦ ହେଇଯାଏସି। ହେଲେ ବନ୍ଦ ହେଇସି, କିନ୍ତୁ ତାର୍ ଅଲ୍ଟରନେଟ୍ ଗୁଟେ ବଜାରଟେ ଖୁଲସି, ଯେନ୍ଟା କି ଆମର୍ ଯେନ୍ଟା ପୁରୁଣା ଗଭର୍ନମେଣ୍ଟ ବସ୍ ଷ୍ଟାଣ୍ଡ ରୋଡ଼, ଯେନ୍ଟା ଆମେ ପାଟନା ଛକ୍ କହୁଛୁଁ, ଘଣ୍ଟା ଛକ୍ କହିଲେ ବି ଚଲବା, ଯେନ୍ତା ଆପଣ ଜାନିପାରନ୍। ଲ୍ୟାଣ୍ଡମାର୍କ ତ ଏ ଘଣ୍ଟା ଅଛେ ଆମର୍। ତ ଇ ଜାଗାରେ ବହୁତ ବଡ଼ ବଜାରଟେ ବଏସି, ଇନୁ ସବୁ ପ୍ରକାର ଜିନିଷ ବଏସି। ଦେଖୁନ୍, ଚପଲ, ଜୁତା ନୁ ନେଇକନା ସାର୍ଟ, ପ୍ୟାଣ୍ଟ, ବୁଝଲେ କି, ସବୁ ପ୍ରକାର ଜିନିଷ ପାଇଯିବେ, ହାର୍ଡୱେର ଜିନିଷ ଛାଡ଼ିକନା। ଦେଖୁନ୍, ଦେଖୁନ୍, ପୁରା ଇ ବଜାର ଖୁଲା ଥିସି, ଇ ରୋଡ଼ଟା ଖୁଲା ଥିସି। ଆର ଆଡ଼େ ରାସ୍ତାର ଆର ଫାଲକେ ଦେଖି ଯିମା, ଚାଲୋ। ଏଟା 6:30 ହେଲାନ, ଧୀରେ ଧୀରେ ମାର୍କେଟ ସ୍ଲୋ ହେତେଲ୍ ଯାଉଛେ। ଦେଖୁନ୍, ମୋର୍ ଇହାଦେ ଫେର୍ ଲେଫ୍ଟ ସାଇଡ୍ ଆଡ଼ଟା ଦେଖୁନ୍, ଏଟା ସେ ଫଲ୍ ବଜାର ଏ। ଏଟା ଆମର୍ ବଲାଙ୍ଗୀର ଫଲ୍ ବଜାର ଏ। ମୋର୍ ଲେଫ୍ଟ ସାଇଡ୍ ଥି ଆମର୍ ଅଛେ, ବସ୍ ଷ୍ଟାଣ୍ଡ ଅଛେ, ଗଭର୍ନମେଣ୍ଟ ବସ୍ ଷ୍ଟାଣ୍ଡ ପୁରୁଣାଟା। ଦେଖୁନ୍, ବସ୍ଟେ ବି ଲାଗିଛେ ଇନୁ। ଆଉ ଦେଖୁନ୍, ଏଟା ଗଭର୍ନମେଣ୍ଟ ବସ୍ ଷ୍ଟାଣ୍ଡ। ଦେଖୁନ୍, ଇନୁ ବଜାର ଲାଗିଛେ, ଭିଡ଼ ଅଛନ୍। ଧୀରେ ଧୀରେ ଭିଡ଼ କମତେଲ୍ ଗଲେ, 6:30 ହେଲାନ ଯେହେତୁ। ତ ଆମେ ଟିକେ ଆର୍ଲିୟର ଆସିଥିଲେ ଆଉ ଭିଡ଼ ଦେଖି ପାରିଥିତା, ବୁଝଲେ କି ନି? ଦେଖୁନ୍, ତ ଇନୁ ଗୁଟେ ଶନିବାର ଦିନ ସ୍ପେଶାଲ ବଜାରଟେ ବଏସି, ଯେନ୍ଟା କି ସବୁଆଡ଼େ ଛୋଟ ଛୋଟ ବେପାରୀ ମାନେ ନେଇକିନା ସମସ୍ତେ ଆଏସନ୍। ଚାଲୁନ୍ ଟିକେ ପୁରା ଆମେ ଉତରିମା ଗାଡ଼ି ନୁ, ଆର୍ ଉତରିକିନା ଦୁକାନ ଦୁକାନ ପଚରାମା ଟିକେ କେନ୍ତା ରେଟ୍ ଅଛେ, କାଣା ରେଟ୍ ଅଛେ ଇନୁ। ମୁଇଁ ତ ଥରେ ଖାଲି ଆସିଥିଲି, ଚପଲଟେ ନେଇଥିଲି 100 ଟଙ୍କା ଦେଇକିନା। ତାରପରେ ବହୁତ ଦିନ ହେଲାନ, ବହୁତ ବର୍ଷ ହେଇଗଲାନ, ମୁଇଁ 2-3 ବର୍ଷ ପୂର୍ବରୁ ଆସିଥିଲି। ଆର୍ ତାରପରେ ମୁଇଁ ନୁହେଁ ଆସେ। ଗାଡ଼ିକେ ସାଇଡ଼ରେ ପାର୍କିଂ କର୍ମା ଆଉ ପଚରାମା ରେଟ୍ ଟିକେ। ଆପଣଙ୍କୁ ରେଟ୍ କେନ୍ତା ଲାଗୁଛେ, ସେ ହିସାବେ ଆପଣ ଦେଖିକିନା ବି ଆପଣଙ୍କୁ ପୁଷାବା ବେଲେ, କିନ୍ତୁ ମୋର୍ ହିସାବରେ ଠିକ୍ ରେଟ୍ ରହେସି, ଶସ୍ତା ରେଟ୍ ରହେସି, ବୁଝଲେ? ଚଲୋ, ଆଗକେ ଚାଲୁନ୍, ଦେଖୁନ୍ ଭିଡ଼ିଓ। ଜିନ୍ସ କେତେ ଲେଖା ଦାଦା? 350। 350। କେତେ ଲେଖା ଦାଦା ଇଟା ମାନେ? 100। ଯେନ୍ଟା ନେଲେ ବି। ସାର୍ଟ ମାନେ ବି? ସାର୍ଟ 150 ଟଙ୍କା। ଆଉ ଇଟା କାଣା ସବୁ? ଇଟା ଖାଲି ସ୍ୱେଟର, ଜ୍ୟାକେଟ୍। ଚପଲ ମାନେ କେତେ? 150, 200, 250। ଦାଦା, ଇଟା ମାନେ କେତେ? ଦାଦା, ଇଟା କେତେ? 350। ଡବଲ ବାଲା କି ସିଙ୍ଗଲ ବାଲା ହେ? ସିଙ୍ଗଲ। ଇଟା ଅଛେ 100 ଟଙ୍କା। 100 ଟଙ୍କା। ଆର୍ ଇଟା ମାନେ? ଇଟା 450 ଟଙ୍କା। 450 ଟଙ୍କା। ଦାଦା, ଏ ପ୍ୟାଣ୍ଟ କେତେ? ପ୍ୟାଣ୍ଟ ମାନେ? 300 ଲେଖା। ଛାଡ଼ନ୍ତୁ, ଛାଡ଼ନ୍ତୁ। ସାର୍ଟ ମାନେ ଯେ ଦାଦା କେତେ ଲେଖା? 150 ଲେଖା। 150 ଟଙ୍କା। ଏଟା କେତେ ସାଇଜର? ମୋଟା ହେବାଟା? ହାଫ୍ ଟା ଚଲବା। ସାର୍ଟ ମାନେ କେତେ ଦାଦା? ଏଟା ତ ତୁମର 100 ଟଙ୍କା। ଆସିକି ହାଫ୍ କି ଫୁଲ୍ ଦରକାର କହବ। ଏ 100 ଟଙ୍କା ଲେଖା ଦାଦା। ଏଟା ତ ପସନ୍ଦ ହେଇଗଲା, କେନ୍ତା କରବ? ଏଟା ମାନେ ଫୁଲ୍ଟା ବାସ୍। 100 ଟଙ୍କା। କେତେ ଲେଖା କହୁଛ? 300। ଯେନ୍ଟା ନେଲେ? ଯେନ୍ଟା ନେଲେ। କେତେ ଟଙ୍କା ଡିସକାଉଣ୍ଟ ରହୁଛେ କି କାଣା? Fix rate? Fix. 30 size ଦାଦା। 30 ସାଇଜ୍, 300। ସ୍ପାର୍କି ଲେଖା ହେଇଛି। ଚେକ୍ କର ନିଅ, ହେଲା। ଆମ ପ୍ରେମ ଭରା ଅଭିନନ୍ଦନ ଏହି ଧାଁ-ଧପଡ଼ ଜୀବନରେ। ଦାଦା, ପର୍ସ ମାନେ କେତେ ଲେଖା? 200, 200 ଦା, 200, ଯେନ୍ଟା ନିଅ ବାଛ, 200। ହେଲେ 200 ମେ। ହେଲେ 200 ମେ। ହେଲେ 200, ହେଲେ 200। ଯେନ୍ଟା ନେଲେ 200। ସାର୍ଟ ବାଲେ, ସାର୍ଟ ବାଲେ, ସାର୍ଟ ବାଲେ। ଦାଦା, ଚପଲ? ବେଗ୍ କେତେ କହୁଛେ ଦାଦା? 600, 500, 400, ସବୁ। ଭେରାଇଟି ଅଛେ ରେଟ୍ ନାଇଁ କେଁ? ଏଥି କିଛି ଡିସକାଉଣ୍ଟ ଅଛେ କି ସେଟା ରେଟ୍? ହଁ, ଡିସକାଉଣ୍ଟ ଅଛେ। ତମର ରେଟ୍ ତ? ଲେଖା? ସବୁ ଅଲଗା ଅଲଗା ଦାମ, 400, 500, 800, 1000। ଆରମ୍ଭ ନୁ କେତେ ନୁ ଆରମ୍ଭ ଅଛେ? 400। ଏଠି ଚଢ଼ି ପିନ୍ଧସନ୍ ଗୋ। ବଲାଙ୍ଗୀରର ଇ ବଜାରକେ କିଏ କିଏ ଆସିଛନ୍ ଯେ ମତେ ନିଶ୍ଚୟ କମେଣ୍ଟରେ କହେବେ। ଆଉ ଯେ ନାଇଁ ଆସି ଟିକେ ଆସିକିନା ବୁଲିକିନା ଯାଉନ୍। ଜିନିଷ୍ ବହୁତ ପ୍ରକାର ବେଶୀ। ଦେଖୁନ୍, 7ଟା ବାଜବାର୍ ଲାଗି ଆର୍ 15 ମିନିଟ୍ ଅଛେ। ତ ଭିଡ଼ିଓ କେନ୍ତା ଲାଗଲା ନିଶ୍ଚୟ କମେଣ୍ଟରେ କହେବେ। ଆଉ ଶନିବାର ଦିନ ଏଇଟା ଗୋଟେ ସ୍ପେଶାଲ ଡେ ଆଏ, ଆମେ ରାୟପୁର ବଜାର ବି କହେସୁଁ ଇନୁ। ଆଉ ବଲାଙ୍ଗୀର ଭିତରେ ଶନିବାର ଦିନ ରାୟପୁର ବଜାରଟେ ବେଶୀ ଏଇଟା। ତ ଭିଡ଼ିଓ କେନ୍ତା ଲାଗଲା ନିଶ୍ଚୟ କମେଣ୍ଟରେ ଥରେ କହେବେ। ବାଏ ବାଏ, ଫିର୍ ଭେଟମା ନେକ୍ସଟ ଭିଡ଼ିଓରେ। Thank you so much.